ଇ କ୍ୱେଶ୍ଚିନ୍ ଆନ୍ସର୍ ତ ମୁଇଁ ଜାନିଥିଲି, ଜାନି ଜାନି ଭୁଲ୍ କରିଦେଲି। ହେନ୍ତା ହେଇଛେ ମୋର୍ ସବକର୍ନୁ ବଡ଼୍ ଭୁଲ୍, କାଣା କହେମି। ଆଉ ଲାଷ୍ଟରେ ବହୁତଟେ କ୍ୱେଶ୍ଚିନ୍ ରହିଯାଏସି, ଯେନ୍ଟା କି ଆମେ ଜାନିଥିସୁଁ ଆଉ କରି ନାଇଁ ପାରୁ। ଯାହାର ପାଖେ ଯଦି ଟାଇମ୍ କମ୍ ଅଛେ ଏକ୍ଜାମ୍ ଦେବାର ଆଗରୁ, ସମସ୍ତେ ଏକ୍ଜାମ୍ ପୂର୍ବରୁ ବହୁତ ନର୍ଭସ୍ ହେସନ୍। ଜାନଲା କ୍ୱେଶ୍ଚିନ୍ଟେ ଭୁଲ୍ ହେଇଗଲା ବୋଲି ବହୁତ ହି ଖରାପ ଲାଗେ। ଡେଷ୍ଟିନିରେ ଏନ୍ତା ବି ଲେଖା ହେଇଥିବା, ପରିଶ୍ରମ କଲେ ହିଁ ମିଲବା। ଯେତେ ବି ଏକ୍ଜାମ୍ ଆଟେଣ୍ଡ କରିଛେଁ, ସବୁ ଏକ୍ଜାମ୍ରେ ମୁଇଁ ଇ ଟ୍ରିକ୍ ଫଲୋ କରସି। ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆପଣମାନଙ୍କର ସାଙ୍ଗେ ଏନ୍ତା ହେଇଛେ କି ଏକ୍ଜାମ୍ ହଲ୍ରୁ ବାହାରିଛନ୍, ଇଟା ତ ମୁଇଁ ଜାନଲାଟା କରିଥିଲି, ହେଲେ ଭୁଲ୍ ଆନ୍ସର୍ ମୁଇଁ ଲେଖିକିନା ପଲେଇ ଆସିଛି। ଇ କ୍ୱେଶ୍ଚିନ୍ ଆନ୍ସର୍ ତ ମୁଇଁ ଜାନିଥିଲି, ଜାନି ଜାନି ଭୁଲ୍ କରିଦେଲି। ହେନ୍ତା ହେଇଛେ, ମୋର୍ ସାଙ୍ଗେ ବି ହେଇଛେ। ମୁଇଁ ତ ସିଲାବସ୍ ସବୁ କମ୍ପ୍ଲିଟ୍ କରିଥିଲି, ସବୁ ପଢ଼ିଥିଲି, ସବୁ ତ ମୋର୍ ଜାନଲା ଜାନଲାଟା ପଡ଼ିଥିଲା, ଫିର୍ ବି ଭୁଲ୍ ହେଇଗଲା। ଫିର୍ କେନ୍ତା ମୋର୍ ରେଜଲ୍ଟ ଖରାପ ହେଲା? ହେନ୍ତା ହେଇଛେ ନା? ମୋର୍ ସାଙ୍ଗେ ବି ହେଇଛେ। ସେ ଏକ୍ଜାମ୍ରେ ହେନ୍ତା ହେଇଛେ କି ଆଗକେ କେନ୍ସି ଏକ୍ଜାମ୍ ଆପଣମାନେ ଦେବାକେ ଯାଉଛନ୍, ତ ଇ ଟପ୍ 10 ମିଷ୍ଟେକ୍ ଆଭଏଡ୍ କରିଦଉନ୍, ଆରାମସେ ଏକ୍ଜାମ୍ କ୍ରେକ୍ ହେଇଯିବା। ଲାଷ୍ଟ ମୁଇଁ ଗୁଟେ ଗୋଲ୍ଡେନ୍ ରୁଲ୍ କହେମି, ଯେନ୍ଟା ଟପର୍ ମାନେ ବେଶୀ ଫଲୋ କରସନ୍, ତ ବିନା ସ୍କିପ୍ କରିକିନା ଲାଷ୍ଟ ତକ୍ ଭିଡ଼ିଓ ଦେଖୁନ୍। କିଛି ବି କାମ କରୁଛୁଁ କି କିଛି ବି ଏକ୍ଜାମ୍ ଦଉଛୁଁ, ଭୁଲ୍ ଜାନଲେ ତ ଠିକ୍ କରିପାରମା ନା। ଯେତେ ଭୁଲ୍ କରସୁଁ, ଆମେ ଭୁଲ୍ରୁ ହିଁ କିଛି ଶିଖସୁଁ। ତ ଆମେ ଯଦି ଏକ୍ଜାମ୍ରେ କାଣା କାଣା ଭୁଲ୍ ହଉଛେ ସେଟା ଜାନିପାରମା ବେଲେ ନେକ୍ସଟ ସେ ଭୁଲ୍କେ ସୁଧରାବାର୍ ଲାଗି ତ ଆମେ ଟ୍ରାଏ କର୍ମା। ତ ଟପ୍ 10 ଭୁଲ୍ କହିଦଉଛେ, ଯେନ୍ଟା ପ୍ରାୟ ଏକ୍ଜାମ୍ରେ ସମସ୍ତେ କରସୁଁ। ତ ସେ ଭୁଲ୍କେ ଆଭଏଡ୍ କରବାର୍ ଲାଗି ଚେଷ୍ଟା କର୍ମା। ସେ ଭୁଲ୍ ଯଦି ଆମେ ନାଇଁ କର୍ମା, ଏକ୍ଜାମ୍ରେ ଭଲ୍ ମାର୍କ ସିକ୍ୟୋର କରିପାରମା। ପହଲା କଥା ହେଉଛେ ଘୋଷା ପାଠ। କିଛି ବି କନସେପ୍ଟକେ ବିନା ବୁଝିକରି ମୁଖସ୍ତ କରବାଟା ହଉଛେ ବଡ଼ ଭୁଲ୍। ମାନେ ଆମେ ଗୁଟେ ଘୋଷିକିନା ଯାଇଛୁଁ, ସେ କ୍ୱେଶ୍ଚିନ୍ ଏଜ୍ it is ଯଦି ଏକ୍ଜାମ୍ରେ ଆସିଯାଉଛେ, ଆମେ ଆନ୍ସର୍ ଦେଇପାରମା, ବଟ୍ ସେ କ୍ୱେଶ୍ଚିନ୍ ଏକା ଟିକେ ମୋଡ଼ିଫାଏ କରିକିନା, ଟିକେ ବୁଲେଇକିନା ଯଦି ପଚରେଇ ଦିଆହେଲା, ସେଟା ସେନ ହିଁ ଯାଏସି ଆମର୍ ଭୁଲ୍। ଆମେ ଗୁଟେ ଘୋଷିଛୁଁ, ସେ ଟପିକ୍ ଏକା ପଡ଼ିଛେ ଏକ୍ଜାମ୍ରେ, ବଟ୍ ଟିକେ ମୋଡ଼ିଫାଏ କରିକିନା, ଟିକେ ଚେଞ୍ଜ କରିକିନା, ଟିକେ ବୁଲେଇକିନା ପଡ଼ିଛେ ଏକ୍ଜାମ୍ରେ, ତ ସେନ ହିଁ ଆମର୍ ବତ୍ତି ଗୁଲ୍ ହେଇଯିବା। ସେ ପଢ଼ଲା କ୍ୱେଶ୍ଚିନ୍ ଆମେ ଭୁଲ୍ କରିକିନା ଆଏସୁଁ। ତ ସେଥିର୍ଲାଗି କନସେପ୍ଟକେ ବୁଝବାର୍ ଲାଗି ଚେଷ୍ଟା କରୁନ୍। ମୁଇଁ ବହୁତଟେ ମୋର୍ ଚ୍ୟାନେଲ୍ରେ ଫ୍ରି ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ସଜେଷ୍ଟ କରିଛେଁ, ବୁକ୍ ଲିଷ୍ଟ ବି ସଜେଷ୍ଟ କରିଛେଁ, ପିନ୍ କମେଣ୍ଟରେ ଲିଙ୍କ୍ ଅଛେ, ଯାଇକିନା ସେ ଭିଡ଼ିଓ ମାନକେ ଦେଖୁନ୍, ଆରାମସେ ବୁଝିପାରୁ। ସାର୍ ଆଉ ମ୍ୟାମ୍ ମାନେ ବହୁତ ଭଲସେ କନସେପ୍ଟ କ୍ଲିୟର କରେଇଛନ୍, ଭଲସେ ପଢ଼େଇଛନ୍ ବୁଝେଇ କରି। ତ ସେଥିର୍ ଲାଗି ନିକେ ସେ ଭିଡ଼ିଓ ମାନକେ ଦେଖୁନ୍, ସିଲାବସ୍ ୱାଇଜ୍ ଟପିକ୍ ଦେଖୁନ୍, ଆଉ କ୍ଲାସେସ୍ ମାନେ ଅପଲୋଡ଼ ହେଇଛେ ୟୁଟ୍ୟୁବରେ, ଯାଇକିନା ପଢ଼ୁନ୍। ଫାର୍ଷ୍ଟ ଭୁଲ୍ ମୁଇଁ ଆପଣମାନକେ କହିଲି କି ବିନା ବୁଝିକରି ମୁଖସ୍ତ କରବାଟା, ଇଟା ହଉଛେ ପହଲା ଭୁଲ୍। ଯେତେବେଲେ ବି ଟପିକ୍ ଗୁଟେ, କିଛି ବି ସବଜେକ୍ଟର କିଛି ବି ଚାପ୍ଟର, କିଛି ବି ଟପିକ୍ ପଢ଼ୁଛନ୍, ପହଲା ନିଜକେ କ୍ୱେଶ୍ଚିନ୍ ପଚରୁନ୍, ଇଟା କାଁ ହେଲା ଯେ ଅଛେ, ଇ କ୍ୱେଶ୍ଚିନ୍ର ଆନ୍ସର୍ କାଣା ହେଇପାରବା? ନିଜର ଡେଲି ଲାଇଫ୍ରେ ରିଲେଟ୍ କରିକିନା ପଢ଼ୁନ୍, ଟିକେ ଇଜି ହେବା, ମନେ ରଖବାର୍ ଲାଗି ସୁବିଧା ହେବା। କ'ଣ, କାହିଁକି, କେମିତି, କେଉଁଠି ବ୍ୟବହାର ହୁଏ, ଇ ଯେନ୍ ଚାରିଟା କ୍ୱେଶ୍ଚିନ୍ ନିଜକେ ପଚରୁନ୍, ଆଉ ତାରପରେ ଯାଇକିନା ସେ ଟପିକ୍ଟା ପଢ଼ବାର୍ ଲାଗି ଚେଷ୍ଟା କରୁନ୍। ଭୁଲ୍ ନମ୍ବର 2, ଯେନ୍ଟା କି ପ୍ରାୟ ଷ୍ଟୁଡେଣ୍ଟ କରସନ୍, ନୂଆ ନୂଆ ବହି କିଣବାରଟା, ମାନେ ସମସ୍ତଙ୍କ ରେକମେଣ୍ଡେସନ୍ରେ, ନାନା ମୁନିଙ୍କ ନାନା ମତ। ମାନେ ମୋର୍ ଜଣେ ସାଙ୍ଗ ଅଛନ୍, ମୁଇଁ ତାଙ୍କେ ପଚରାମି, ସେ ଯେନ୍ ବୁକ୍ ପଢୁଛନ୍ କିଣି ଆନମି, ଆଉ ଜଣକେ ପଚରାମି, ସେ ଯେନ୍ ବୁକ୍ ପଢୁଛନ୍ କିଣି ଆନମି। ମାନେ ମଲ୍ଟିପୁଲ୍ ବୁକ୍ସ ପଢ଼ବାରଟା ବହୁତ କନଫ୍ୟୁଜନ୍ କ୍ରିଏଟ୍ ହେସି। ସେ ସବଜେକ୍ଟ ରିଲେଟେଡ୍ ମ୍ୟାକ୍ସିମମ୍ ଗୁଟେରୁ ଦୁଇଟା ବୁକ୍ ହିଁ ଫଲୋ କରୁନ୍। ସବକର୍ନୁ ବଡ଼ ଭୁଲ୍ କାଣା କହେମି, ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍କେ ସ୍କିପ୍ କରିଦେବାଟା। ମୁଇଁ ପ୍ରତି ଭିଡ଼ିଓରେ କହେସି, ଯେକୌଣସି ଏକ୍ଜାମ୍ ବି ଯିଏ ବି ଦଉଛନ୍, ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍କେ କେବେ ବି ଭୁଲରେ ବି ସ୍କିପ୍ ନାଇଁ କରବେ। Previous year question most important. Previous year question ଦେଖିଲେ ଆମେ କେନ୍ ଟପିକ୍ରୁ କ୍ୱେଶ୍ଚିନ୍ ଆସୁଛେ, କ୍ୱେଶ୍ଚିନ୍ର ଡିଫିକଲ୍ଟି ଲେଭେଲଟା କେତେ ଅଛେ, ଆମେ ସେଟାକେ ଆଟେମ୍ପ୍ଟ କରିପାରମୁ କି ନାଇଁ, ଆଉ କେନ୍ କେନ୍ ଟପିକ୍ଟା ଆମେ ପଢ଼ି ସାରିଛୁଁ, କେନ୍ କେନ୍ ଟପିକ୍ ଆମକେ ପଢ଼ବାର୍ ଅଛେ, ସେ ସବୁ ଆମେ ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍ ଦେଖିଲେ ହିଁ ଜାନିପାରମୁ। ଏକ୍ଜାମ୍ରେ ସେ ପେପରର ଫୁଲ୍ ମାର୍କ କେତେ ଅଛେ, ଏକ୍ଜାମ୍ ଟାଇମ୍ଟା କେତେରୁ କେତେ ଅଛେ, ସବୁ କିଛି ଆମେ ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍ ଦେଖିଲେ ହିଁ ଜାନିପାରମୁ। ଏକ୍ଜାମ୍ ପ୍ୟାଟର୍ନ ଜାନିପାରମୁ, ରିପିଟେଡ୍ କ୍ୱେଶ୍ଚିନ୍ ମାନେ ଜାନିପାରମୁ। ରିପିଟେଡ୍ କ୍ୱେଶ୍ଚିନ୍ ଜାନଲେ ରିପିଟେଡ୍ କ୍ୱେଶ୍ଚିନ୍କେ ଆମେ ନୋଟ୍ କରିପାରମୁ, ଆଉ ସେଟାକେ ଏକ୍ଜାମ୍ ପ୍ରିପାରେସନ୍ ଟାଇମ୍ରେ ସେ କ୍ୱେଶ୍ଚିନ୍ ମାନକେ ପଢ଼ିପାରମୁ। ମାନେ ଯାହାର ପାଖେ ଯଦି ଟାଇମ୍ କମ୍ ଅଛେ ଏକ୍ଜାମ୍ ଦେବାର ଆଗରୁ, ମିନିମମ୍, ମ୍ୟାକ୍ସିମମ୍ ତ ଯେତେଟା ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍ ଅଛେ, ସବୁ ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍ ସଲ୍ଭ କରବାର୍ ଲାଗି ଟ୍ରାଏ କରୁନ୍। ଯଦି ଯାହାର ପାଖେ ବହୁତ କମ୍ ଟାଇମ୍ ଅଛେ, ସେ ମିନିମମ୍ 5 ଇୟର୍ର ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍ ସଲ୍ଭ କରିକିନା ଯାଉନ୍। Previous year question most important ସବୁ ଏକ୍ଜାମ୍। ନେକ୍ସଟ ଭୁଲ୍ ହଉଛେ, ଫାର୍ଷ୍ଟ କ୍ୱେଶ୍ଚିନ୍ ପିଲାମାନେ 20ରୁ 25 ମିନିଟ୍ ଟାଇମ୍ ୱେଷ୍ଟ କରିଦେସନ୍, ଯେନ୍ଟା କି ବହୁତ ବଡ଼ ଭୁଲ୍ ଜିନିଷ୍। ହେନ୍ତା ବିଲକୁଲ ନାଇଁ କରବେ। ପହଲା ଷ୍ଟେପ୍, ମାନେ ମୁଇଁ ବି ସେ ଟ୍ରିକ୍ ଫଲୋ କରସି ସବୁ ଏକ୍ଜାମ୍ ବି, ଯେତେ ବି ଏକ୍ଜାମ୍ ଆଟେଣ୍ଡ କରିଛେଁ, ସବୁ ଏକ୍ଜାମ୍ରେ ମୁଇଁ ଇ ଟ୍ରିକ୍ ଫଲୋ କରସି। ପହଲା ମୁଇଁ କ୍ୱେଶ୍ଚିନ୍ ଦେଖିଦେସି, ସବୁ କ୍ୱେଶ୍ଚିନ୍ ଦେଖସି। ମନେକର 100ଟା କ୍ୱେଶ୍ଚିନ୍ ଅଛେ, ମୁଇଁ 100ଟା କ୍ୱେଶ୍ଚିନ୍ ଦେଖସି। ଆଉ ଯେନ୍ ଯେନ୍ କ୍ୱେଶ୍ଚିନ୍ ମୁଇଁ ଜାନୁଛେଁ, ଜାନଲା କ୍ୱେଶ୍ଚିନ୍ ଯେନ୍ଟା ମୁଇଁ 100% କନଫର୍ମ ଅଛେଁ, ସେ କ୍ୱେଶ୍ଚିନ୍ ମାନେ ପହଲା ଆଟେଣ୍ଡ କରିଦେସି। ହେଇକିନା ମାନେ ଏକ୍ଜାମ୍ ପ୍ରିପାରେସନ୍ ହେଇକିନା ଯାଇଛୁଁ ବେଲେ 100ରୁ 50ଟା ତ ଏଟଲିଷ୍ଟ ଆମେ ଜାନିଥିମୁ। ତ ଜାନଲା ଜାନଲା କ୍ୱେଶ୍ଚିନ୍ ମୁଇଁ ପହଲା କରିଦେସି। ତାପରେ ଟିକେ ଯେନ୍ଟା ଡାଉଟ୍ ଡାଉଟ୍ ଲାଗୁଛେ, ସେ କ୍ୱେଶ୍ଚିନ୍ ମାନେ ସଲ୍ଭ କରବାର୍ ଲାଗି, ଟିକେ ମାଇଣ୍ଡ ଟିକେ ରିକଲ୍ କରବାର୍ ଲାଗି ଟ୍ରାଏ କରସି, ମନେ ପଡ଼ିଯାଏସି ପଢ଼ଲାଟା ମାନେ, ତ ସେଟାକେ ଆଟେଣ୍ଡ କରସି। ତାପରେ ବିଲକୁଲ ନି ଜାନଲାଟାକେ ଟ୍ରାଏ କରସି ହେଇଯିବା କେଁ ବୋଲି। ଆଉ ମ୍ୟାଥ୍କେ ଲାଷ୍ଟରେ ରଖ୍ସି, 1 ଘଣ୍ଟା ମୁଇଁ ମ୍ୟାଥ୍ ଲାଗି ରଖ୍ସି। ତ ମ୍ୟାଥ୍ ପେପର୍ ସଲ୍ଭ କରବାଟା ବି ବହୁତ ଜରୁରୀ, କାଏଁଯେ କି ମ୍ୟାଥ୍ ହଉଛେ ସ୍କୋରିଂ ସବଜେକ୍ଟ। ମ୍ୟାଥ୍ ଠିକ୍ ଆନ୍ସର୍ ବାହାରି ଗଲା ବେଲେ ସେଟା ଫୁଲ୍ରୁ ଫୁଲ୍ ମାର୍କ ମିଲି ଯାଏସି। ସେଥିଲାଗି ମ୍ୟାଥ୍ ପେପର୍ ଲାଗି ମୁଇଁ 1 ଆୱାର୍ ରଖ୍ସି ସବୁ ଏକ୍ଜାମ୍ରେ ଆଉ ସଲ୍ଭ କରସି ମ୍ୟାଥ୍ ପେପର୍। ମାନେ ମୋର୍ ଟ୍ରିକ୍ ହଉଛେ, ମୁଇଁ ପହଲା ଜାନଲା ଜାନଲା କ୍ୱେଶ୍ଚିନ୍ କରିଦେସି, କନଫିଡେନ୍ସ ବି ବଢ଼ସି କି ହଁ, ମୁଇଁ ଜାନୁଛେଁ କେତେଟା କ୍ୱେଶ୍ଚିନ୍, ଯେତେଟା କ୍ୱେଶ୍ଚିନ୍ ଏକ୍ଜାମ୍ରେ ଆସୁଛେ, ମୁଇଁ କିଛି ତ ଜାନୁଛେଁ, କନଫିଡେନ୍ସ ବଢ଼ସି। ଏ ଜାନଲାଟାରେ ଯଦି 20ରୁ 25 ମିନିଟ୍ ସେନେ ଟାଇମ୍ ୱେଷ୍ଟ କରିଦେବେ ବେଲେ ବାକି ପେପର୍ ସଲ୍ଭ କରବାର୍ ଲାଗି ଟାଇମ୍ ନାଇଁ ହୁଏ, ଆଉ ଲାଷ୍ଟରେ ବହୁତଟେ କୋଶ୍ଚିନ୍ ରହିଯାଏସି, ଯେନ୍ଟା କି ଆମେ ଜାନିଥିସୁଁ ଆଉ କରି ନାଇଁ ପାରୁ। ଏନ୍ତା ତ ବିଲକୁଲ ଟାଇମ୍ ୱେଷ୍ଟ ନାଇଁ କରବେ। ପହଲା ଜାନଲା ଜାନଲା କୋଶ୍ଚିନ୍ କରବେ, ତାରପରେ ବିଲକୁଲ ଟିକେ ଟିକେ ଜାନଲା ଜାନଲା କୋଶ୍ଚିନ୍ କରବେ, ରିକଲ୍ କରବାର୍ ଲାଗି ଟ୍ରାଏ କରବେ ଆଉ ଆନ୍ସର୍ ଦେବେ, ଆଉ ତାରପରେ ଲାଷ୍ଟରେ ବିଲକୁଲ ନି ଜାନଲା କୋଶ୍ଚିନ୍ ସଲ୍ଭ କରବାର୍ ଲାଗି ଟ୍ରାଏ କରବେ। ବିଲକୁଲ ନି ଜାନଲା କୋଶ୍ଚିନ୍ ଯଦି ନାଇଁ ଜାନୁଛନ୍ ତ ସେଟାକେ ଛାଡ଼ିଦେବେ, ଯଦି ନେଗେଟିଭ୍ ମାର୍କ ଅଛେ ବୋଲି। ପ୍ରାୟ ଏକ୍ଜାମ୍ରେ ଆଜିକାଲି ନେଗେଟିଭ୍ ମାର୍କ ହେଇଗଲାନ। ଆଉ ଯଦି ନେଗେଟିଭ୍ ମାର୍କ ନାଇଁନ ବେଲେ ସେଟାକେ ନିଜର ଗେସ୍ କରିକିନା ଆନ୍ସର୍ କରବାର୍ ଲାଗି ଟ୍ରାଏ କରବେ। ହଉଛେ 4 ନମ୍ବର ଭୁଲ ହଉଛେ କୋଶ୍ଚିନ୍କେ ଠିକ୍ ଭାବେ ନାଇଁ ପଢ଼ବାଟା। ଏଇଟା ହଉଛେ 4 ନମ୍ବର ଭୁଲ। ଗୁଟେ କୋଶ୍ଚିନ୍ଟେ ଥିବା, ଆମକେ ଜାନବା କି ୱାଓ, ମୁଇଁ ଜାନଲା କୋଶ୍ଚିନ୍ଟେ ପଢ଼ିଛେ ବୋଲିକିନା ଖୁସି ଲାଗିଯାଏସି ପୁରା, ଓଭର କନଫିଡେନ୍ସ ଯେନ୍ଟାକି କହେସନ୍, ମାନେ ଖୁସି ଲାଗିଯାଏସି କି ୱାଓ, ମୁଇଁ ପଢ଼ଲା ଟପିକ୍ ପଢ଼ିଛେ। ବାକି ସେନ not ଲାଗିଥିବା, ଓନ୍ଲି ଲାଗିଥିବା, ଏନ୍ତା ୱାର୍ଡ଼ସ୍ ମାନେ ଲାଗିଥିସି ଯେନ୍ଟାକି ଜଲ୍ଦି ଜଲ୍ଦି ଆମେ ମିସ୍ କରିଦେସୁଁ। ଆଉ ଲାଷ୍ଟରେ ଏକ୍ଜାମ୍ ଦେଇକିନା ଆଏସୁଁ ଯେତେବେଲେ, ହେଁ, ଇନୁ not ଲାଗିଥିଲା, ମୁଇଁ ନାଇଁ ଦେଖି, ଗଲା ମାର୍କ, ହେନ୍ତା ଲାଗ୍ସି। ଜାନଲା କୋଶ୍ଚିନ୍ଟେ ଭୁଲ ହେଇଗଲା ବୋଲି ବହୁତ ହି ଖରାପ ଲାଗ୍ସି। ସେଥିର୍ ଲାଗି ଧ୍ୟାନ ସେ କୋଶ୍ଚିନ୍କେ ପଢ଼ବେ। Not, only, ତାପରେ ଅକେଜନାଲି, ଏନ୍ତା ୱାର୍ଡ଼ସ୍ ମାନେ ଲାଗିଥିସି। କୋଶ୍ଚିନ୍ ମାନେ ଯେନ୍ଟା ବଡ଼ ବଡ଼ ପାରାଗ୍ରାଫ ଟାଇପ୍ର ଯେନ୍ ଏଜେସନ୍ ଆଉ ରିଜନ୍ କୋଶ୍ଚିନ୍ ଯେନ୍ ପଡ଼ିଥିସି, ସେଟା ମାନକେ ବି ଧ୍ୟାନରେ ପଢ଼ବେ। A is the correct answer of B, B is the correct answer of A, ଏନ୍ତା ଟାଇପ୍ର କୋଶ୍ଚିନ୍ ମାନେ ଆଏସି କିନି, ହେ କୋଶ୍ଚିନ୍ ମାନକେ ବି ବହୁତ ଧ୍ୟାନ ସେ ପଢ଼ବେ। ଆଉ ଜଲ୍ଦି ଜଲ୍ଦି ହରବରରେ କୋଶ୍ଚିନ୍ ବିଲକୁଲ ନି ପଢ଼ବେ। ହରବରରେ କୋଶ୍ଚିନ୍ ପଢ଼ିକିନା ମୁଇଁ ବି ବହୁତଟେ ଏକ୍ଜାମ୍ରେ ବହୁତଟେ କୋଶ୍ଚିନ୍ର ଆନ୍ସର୍ ଦେବାରେ ଭୁଲ କରିଦେଇଛେ। ମୁଇଁ ଯେନ୍ ଭୁଲ ମାନେ ବି କରିଛେଁ, ମୁଇଁ ବି ଭୁଲରୁ ଶିଖିଛେଁ, ତ ସେ ଭୁଲ ମାନେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଅପକମିଂ ଏକ୍ଜାମ୍ରେ ଆପଣମାନେ ଇଜିଲି ଏକ୍ଜାମ୍ ପେପର୍ ଦେଇପାରବେ ବୋଲି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଯେନ୍ ଗୁଟେ କୋଶ୍ଚିନ୍ ଆଏସି, ଭୁଲ ଉତ୍ତର ବାଛ, ଠିକ୍ ଉତ୍ତର ବାଛ, ଇ ୱାର୍ଡ଼ସ୍ ମାନକେ ଟିକେ ଟିକେ ଧ୍ୟାନ ଦେବେ। Not, except, incorrect, only, ମଷ୍ଟ, ଇ ୱାର୍ଡ଼ସ୍ ମାନକେ ଟିକେ ଧ୍ୟାନ ଦେବେ। ତ ଏନ୍ତା ୱାର୍ଡ଼ସ୍ ମାନେ ଲାଗିଥିଲେ ଟିକେ ଧ୍ୟାନ ସେ କୋଶ୍ଚିନ୍ର ଆନ୍ସର୍ କରବାର୍ ଲାଗି ଟ୍ରାଏ କରବେ। ଇ ଗୁଟେ ୱାର୍ଡ଼ସ୍ ଏକା ନିକେ ପୁରା କୋଶ୍ଚିନ୍ର ଆନ୍ସର୍ ବଦଲେଇ ଦେସି। ତ ଇ ୱାର୍ଡ଼ସ୍ ମାନକେ ଟିକେ ଧ୍ୟାନ ଦେବେ। ଯେତେବେଲେ ବି ଏକ୍ଜାମ୍ ପ୍ରିପାରେସନ୍ କରୁଛୁଁ, ରିଭିଜନ୍ ନାଇଁ କରି କରି ପଢ଼ବାରଟା, ସେଟା ହଉଛେ ସବକନୁ ବଡ଼ ମିଷ୍ଟେକ୍। ଏକ୍ଜାମ୍ପଲ୍ ଦେଉଛେଁ, ଆଜି ଯଦି ଆମେ ପେଡାଗୋଜିର ପିଆଜେ ଥିଓରି ବିଷୟରେ ପଢ଼ିଛୁଁ, କାଲି ସେ ଟପିକ୍କେ କିଛି ବି ନୂଆ ସବଜେକ୍ଟ କି ନୂଆ ଚାପ୍ଟର ଆରମ୍ଭ କରବାର ଆଗରୁ ସେ ପିଆଜେ ଥିଓରିକେ ଓଭରଲୁକ୍ କରିଦଉନ୍, ଟିକେ ପଢ଼ି ଦଉନ୍, 5-10 ମିନିଟ୍ ଯାହା ବି ଲାଗୁଛେ, ଫେର୍ ନୂଆ ଟପିକ୍ ଷ୍ଟାର୍ଟ କରୁନ୍। ସେନ୍ତା କଲେ କାଣା ହେବା କି ଆମେ ରିଭିଜନ୍ ବି ହେଇଯିବା ସେ ଟପିକ୍ଟା ଆଉ ମେମୋରାଇଜ୍ ହେଇକିନା ଆମର୍ ମାଇଣ୍ଡରେ ରହେବା। ନାଇଁ ହେଲେ ଯଦି ଯାହାକେ ଏନ୍ତା କରବାର୍ ନାଇଁନ, ଯିଏ ଯଦି ସକାଲୁ ରିଭିଜନ୍ ନାଇଁ କରେ ବୋଲଛନ୍, ୱିକଲି ଗୁଟେ ଡେଟେ ଫିକ୍ସ କରୁନ୍, ମଣ୍ଡେ ହଉ କି ଟ୍ୟୁସଡେ ହଉ କି ସଣ୍ଡେ ହଉ, କିଛି ବି ଡେ ଫିକ୍ସ କରୁନ୍ ରିଭିଜନ୍ ଲାଗି। ସପ୍ତାହ ସାରା ଯାହା ବି ପଢ଼ିଛନ୍, ସେ ଡେରେ ରିଭିଜନ୍ କରୁନ୍ ସବୁ ନୋଟ୍ସକେ, ଯାହା ବି ନିଜେ ପ୍ରିପେୟାର କରିଛନ୍। ରିଭିଜନ୍କେ ସ୍କିପ୍ ନାଇଁ କରବେ। ଯାହା ବି ସବଜେକ୍ଟ ପଢ଼ୁଛନ୍, ଯାହା ବି ଚାପ୍ଟର ପଢ଼ୁଛନ୍, ଯେନ୍ ବି ଟପିକ୍ ପଢ଼ୁଛନ୍, ସେଟାକେ ରିଭିଜନ୍ କରି କରି ପଢ଼ବେ। ଆମକେ ଲଙ୍ଗ୍ ଟର୍ମ ଲାଗି ମନେ ରହିସି ସେଟା, ଆଉ ଏକ୍ଜାମ୍ ଲାଗି ବି ବହୁତ ହେଲ୍ପଫୁଲ୍ ହେବା। MCQ ପ୍ୟାଟର୍ନର କୋଶ୍ଚିନ୍ ତ ଆମକେ ଧ୍ୟାନ ସେ କରବାର୍ ଲାଗି ପଡ଼ବା ଏକା। MCQରେ ଗୋଲ ବୁଲାବାର ଥିସି, ଯଦି CBT ମୋଡ଼୍ରେ ଏକ୍ଜାମ୍ ହଉଛେ ବେଲେ ଆମେ ମାନେ କ୍ଲିକ୍ କରବାର ରହିସି। ଯାହାକି ଯଦି ମାନେ ଯେନ୍ ମାନେ OPSC, UPSC କି ଯାହାର ଲଙ୍ଗ୍ କୋଶ୍ଚିନ୍ ଟାଇପ୍ର କୋଶ୍ଚିନ୍ ଆସୁଛେ, ଯାହାକି ପୁରା ରାଇଟିଂ ପେପର୍ ଅଛେ, ଯେନ୍ ମାନଙ୍କର ଅକ୍ଷର ଗୋଲ ଗୋଲ କରବାର୍ ଲାଗି ଚେଷ୍ଟା କରୁନ୍, ଡାଇଗ୍ରାମେଟିକ୍ ଆନ୍ସର୍ ଦେବାର୍ ଲାଗି ଚେଷ୍ଟା କରୁନ୍, ଡାଇଗ୍ରାମ ମାନେ ବନଉନ୍। ଏକ୍ଜାମିନର ଯେତେବେଲେ ଖାତା କରେକ୍ସନ୍ କରୁଛନ୍, ସେ ବି ଦେଖିଲେ ଯେନ୍ତା ଇମ୍ପ୍ରେସ୍ ହେଇଯିବେ। ଅକ୍ଷର ଗୋଲ ଗୋଲ କରିକିନା ଲେଖୁନ୍, ସୁନ୍ଦର ସୁନ୍ଦର କରିକିନା ଲେଖୁନ୍। ରିଟିନ୍ ପେପର୍ ଅଛେ, ଡେଲି ଡେଲି ଲେଖା ପ୍ରାକ୍ଟିସ୍ କରୁନ୍। MCQ ପ୍ୟାଟର୍ନରେ ତ ପ୍ରାୟ ଏକ୍ଜାମ୍ ହଉଛେ, ବଟ୍ ଯେନ୍ ମାନେ OPSC level, ହେନ୍ତା ଲେଭେଲ୍ର ମାନେ ଟିକେ ହାୟର ଲେଭେଲ୍ ଏକ୍ଜାମ୍ ପ୍ରିପେୟାର କରୁଛନ୍, ରିଟିନ୍ ପେପର୍ ଅଛେ ଯେନ୍ ମାନଙ୍କର, ଅକ୍ଷର ଗୋଲ ଗୋଲ ହେବାର୍ ଧ୍ୟାନ ଦଉନ୍, ଆଉ ବେଶୀ କରି ଡାଇଗ୍ରାମେଟିକ୍ ଆନ୍ସର୍, ମାନେ ଡାଇଗ୍ରାମ ବନେଇ ବନେଇ ଆନ୍ସର୍ ଦେବାର୍ ଲାଗି ଟ୍ରାଏ କରୁନ୍। ତ ଏକ୍ଜାମିନର ଉପରେ ବି ଗୁଟେ ଭଲ୍ ଇମ୍ପ୍ରେସନ୍ ରହିସି। ଇମ୍ପୋର୍ଟାଣ୍ଟ ୱାର୍ଡ଼ ମାନକେ ଅଣ୍ଡରଲାଇନ୍ କରିଦଉନ୍, ହେଡ଼ିଂ ଦେଇ ଦେଇକିନା ଆନ୍ସର୍ କରୁନ୍, ପଏଣ୍ଟ ୱାଇଜ୍ ଆନ୍ସର୍ ଦଉନ୍, ତ ବଢ଼ିଆ ହିଁ ଇମ୍ପ୍ରେସନ୍ ପଡ଼୍ସି ଆଉ ମାର୍କ ବି ବଢ଼ିଆ ଆଏସି। ଡାଇଗ୍ରାମେଟିକ୍ ଆନ୍ସର୍ ଦେଲେ ସାଇନ୍ସ, ସୋସିଆଲ ସାଇନ୍ସ ଏନ୍ତା ସବଜେକ୍ଟରେ ମାର୍କ ସିକ୍ୟୋର କରବାର୍ ଲାଗି ବହୁତ ହେଲ୍ପ ହେସି। ଆଜିକାଲି ଯେହେତୁ ଅନଲାଇନ୍ ମୋଡ଼୍ରେ ବହୁତ ସାରା କ୍ଲାସ୍ ଅପଲୋଡ଼ ହେଇକିନା ଅଛେ, ତ ଭୁଲ କାଣା କରସନ୍ ପିଲାମାନେ କି ୟୁଟ୍ୟୁବ୍ରେ ବହୁତ ସାରା ଭିଡ଼ିଓ ଦେଖିଦେବେ, ନିଜେ ନୋଟ୍ସ ପ୍ରିପେୟାର ନାଇଁ କରନ୍। ହଁ, ମନେ ରହେଲା ଏନ୍ତା ଲାଗ୍ବା, ହଁ, ଇଟା ମୁଇଁ ଜାନିଛେଁ, ହେନ୍ତା ଓଭର କନଫିଡେନ୍ସ ରହିଯାଏସନ୍। ବିଲକୁଲ ନାଇଁ କରନ୍। ମାନେ ଯେକୌଣସି ଟପିକ୍ ରିଲେଟେଡ୍ ଭିଡ଼ିଓ ଦେଖୁଛନ୍, ଖାତା ଆଉ ପେନ୍ ଧରିକିନା ବସୁନ୍ ଆଉ ସେନୁ ନୋଟ୍ସ ପ୍ରିପେୟାର କରୁନ୍। ଯଦି ଏକ୍ଜାମ୍ପଲ୍ଟେ ଦଉଛେଁ, ଯଦି ଜଣେ ରେସ୍ପିରେସନ୍ର ଭିଡ଼ିଓ ଦେଖୁଛନ୍, ରେସ୍ପିରେସନ୍ର ନୋଟ୍ସ ବନଉନ୍ ଆଉ ନିଜର ନୋଟ୍ସ ଏକ୍ଜାମ୍ର ଲାଷ୍ଟ ଟାଇମ୍ରେ ହେଲ୍ପ ବହୁତ ହେସି। କେନ କାଣା ଲେଖିଛୁଁ ସେଟା ଆମେ ନିଜେ ଜାନିଛୁଁ, ଓଭରଲୁକ୍ କରିଦେଲେ ଜଲ୍ଦି ଜଲ୍ଦି ରିଭିଜନ୍ ହେଇଯାଏସି। ତ ନିଜେ ନୋଟ୍ସ ବନେଇକିନା ପଢ଼ବାର୍ ଲାଗି ଚେଷ୍ଟା କରୁନ୍। ଅଲଗା ଲୋକର୍ ନୋଟ୍ସ ଉପରେ ଡିପେଣ୍ଡେଣ୍ଟ ବିଲକୁଲ ବି ନାଇଁ ରହୁନ୍। ଦେଖିବେ, ନିଜେ ଯେତେବେଲେ ନୋଟ୍ସ ବନାବେ କି ନି, ସେତେବେଲେ ବହୁତଟେ ଜିନିଷ୍ ଶିଖବେ ଆଉ ନିଜର ନୋଟ୍ସ ହିଁ ଏକ୍ଜାମ୍ର ଲାଷ୍ଟ ଟାଇମ୍ରେ ବହୁତ କାମ ଆଏସି। ଏଇଟା ମୁଇଁ ମୋର୍ ପର୍ସନାଲ୍ ଏକ୍ସପେରିଏନ୍ସରୁ କହୁଛେଁ। ଦେଖବାରଟା ହଉଛେ ଶିଖବାର୍ ଗୁଟେ ଷ୍ଟାର୍ଟିଂ। ଦେଖିକିନା ଶିଖବେ, ବାକି ଯେତେ ଲେଖବେ କି ନି ସେତେ ପ୍ରାକ୍ଟିସ୍ ହେବା ଆଉ ଆମର୍ ମାଇଣ୍ଡରେ ବି ସେଭ୍ ହେଇକିନା ରହେବା ସେ କ୍ୱେଶ୍ଚିନ୍ର ଆନ୍ସର୍। ତ ଲେଖି ଲେଖି ପ୍ରାକ୍ଟିସ୍ କରୁନ୍ ଆଉ ନିଜର ଓନ୍ ନୋଟ୍ସ ପ୍ରିପେୟାର କରୁନ୍। ପଏଣ୍ଟ ନମ୍ବର 8, ଯେନ୍ଟା କି ଏକ୍ଜାମ୍ ପୂର୍ବରୁ ନର୍ଭସ୍ ହେବାରଟା। ସମସ୍ତେ ଏକ୍ଜାମ୍ ପୂର୍ବରୁ ବହୁତ ନର୍ଭସ୍ ହେସନ୍। ଏକ୍ଜାମ୍ ଟାଇମ୍ ହେଲେ ବହୁତ ପ୍ରେସର୍ ଫିଲ୍ ହେସି, ବହୁତ ନେଗେଟିଭ୍ କମେଣ୍ଟସ୍ ମାନେ ଯେନ୍ମାନେ ଦେଇଥିସନ୍, ବହୁତ ପ୍ରେସର୍ ଫିଲ୍ ହେସି ମାଇଣ୍ଡରେ। ତ ବିଲକୁଲ ପ୍ରେସର୍ ନେବାର୍ ନିନ, ମାଇଣ୍ଡକେ ପୁରା କୁଲ୍ କରୁନ୍। କାହାର ନେଗେଟିଭ୍ କମେଣ୍ଟ ଶୁନବାର୍ ନିନ, ନିଜର ଗୋଲ୍ ଉପରେ ଫୋକସ୍ କରବାର୍ ଅଛେ ଆଉ ପଢ଼ବାର୍ ଅଛେ। ଆଉ ଆମକେ ଯେନ୍ତା କିନା ବି ସେ ଗୋଲ୍ଟା ଆଚିଭ୍ କରବାର୍ ଅଛେ, ସେନ୍ତା ପଜିଟିଭ୍ ମାଇଣ୍ଡସେଟ୍ରେ ଆମକେ ପଢ଼ବାର୍ ଅଛେ। କିଛି ବି କାହାର ନେଗେଟିଭ୍ କମେଣ୍ଟ ଶୁନବାର୍ ନାଇନ। ପିଲାମାନେ ଏନ୍ତା ଥିସନ୍ କି ବହୁତ ବଢ଼ିଆ ସେ ପ୍ରିପେୟାର ହେଇଥିବେ, ବାକି ପରୀକ୍ଷାର ନର୍ଭସନେସ୍ ଆଉ ଡର୍ ଏତେ ଥିସି କିନି ସେମାନେ ପଢ଼ଲାଟା ବି ପାସରି ଯାଏସନ୍। ତ ହେନ୍ତା ବିଲକୁଲ ନି କରବ, ପରୀକ୍ଷା ଲାଗି ଡରବାର୍ ନିନ, ଯାହା ହେବା ଦେଖାଯିବା। ଆମର କାମ ହଉଛେ ଆମେ ଏକ୍ଜାମ୍ ଦେବାଟା, ପ୍ରିପାରେସନ୍ ଆମର ହାତେ ଅଛି। ଆମେ ଭଲସେ ପ୍ରିପେୟାର କରିପାରମୁ, ଯେନ୍ଟା ଆମର ହାତେ ଅଛି ଆମେ ସେଟା କରିପାରମୁ, ଯେନ୍ଟା ଆମର ହାତେ ନିନ ଆମେ କାଣା କରିପାରମା କହ? ତ ଆମର ହାତେ କାଣା ଅଛି? ଆମେ ପ୍ରିପାରେସନ୍ ଭଲସେ କରିପାରମୁ, ଆମର ମାଇଣ୍ଡକେ କୁଲ୍ କରିପାରମୁ, ପଜିଟିଭ୍ ମାଇଣ୍ଡ ସେଟ୍ କରିପାରମୁ, ସେଟା ମାନେ ଆମର ହାତେ ଅଛି। ପରୀକ୍ଷା କେନ୍ତା ହେବା କାଣା ସେଟା ଭାବିକିନା ନର୍ଭସ୍ ହେବାର ବିଲକୁଲ ବି ନିନ। ନିଜକେ ନିଜ୍ ପୁରା ମୋଟିଭେଟ୍ କରବେ ପରୀକ୍ଷାର আগର ଦିନ କି ହଁ, ମୁଇଁ କରିପାରମି, ହଁ, ମୋର୍ ଦ୍ୱାରା ହେଇପାରବା, କାଏଁ ଯେ ନି ହେଇପାରବା? ମାନେ ସେତେଟେ ପିଲା କ୍ୱାଲିଫାଏ କରୁଛନ୍, ତ ସେ ଗୁଟେ ସିଟ୍ ମୋର୍ କାଁ ହେଲା ଯେ ନି ହେବା? ସେନ୍ତା ପଜିଟିଭ୍ ମାଇଣ୍ଡ ସେଟ୍ରେ ମୋଟିଭେଟ୍ କରିକିନା ଆମେ ଏକ୍ଜାମ୍ ସେଣ୍ଟରକେ ଯିମା। ପରୀକ୍ଷାର ପୂର୍ବ ଦିନ ଏକ୍ଜାମ୍ ସେଣ୍ଟରକେ 1 ଘଣ୍ଟା ଆଗରୁ ପହଞ୍ଚିମା, କାଏଁ ଯେତେ ପିସ୍ ଅଫ୍ ମାଇଣ୍ଡ ଥିବା ସେତେ ଆନ୍ସର୍ ନିଜେ ଜାନିପାରବେ। ଆଉ ବିଲକୁଲ କିଛି ପ୍ରେସର୍ ନେବାର ଦରକାର ନିନ। ଯେତେବେଲେ ବି ଆମେ ପୁରା ଆନ୍ସର୍ କରି ସାରୁଛୁଁ ଏକ୍ଜାମ୍ ହଲ୍ରେ, ଆମେ ଓଭରଲୁକ୍ କରିଦେମା ଟିକେ କି ମନେକର 100ଟା କୋଶ୍ଚିନ୍ ଅଛେ ଗୁଟେ ଏକ୍ଜାମ୍ରେ, ତ ଆମେ ସବୁ କୋଶ୍ଚିନ୍ର ଆନ୍ସର୍ ଦେଇଛୁଁ କି ନାଇଁ ଦେଖିଦେମା ପହଲା। ସାଙ୍ଗେ ସାଙ୍ଗେ କୋଶ୍ଚିନ୍ ପେପର୍ ଦେଇଦେସନ୍, ମାନେ ସରିଗଲା, ହଁ, ନଉନ୍ ସାର୍ କି ନଉନ୍ ମ୍ୟାମ୍ ବୋଲି ସାଙ୍ଗେ ସାଙ୍ଗେ କୋଶ୍ଚିନ୍ ପେପର୍ ଦେଇଦେସନ୍। ବିଲକୁଲ ହେନ୍ତା ନି କରବ। ରିଚେକ୍ କରବ, ସବୁ କୋଶ୍ଚିନ୍ର ଆନ୍ସର୍ ମୁଇଁ ଆଟେଣ୍ଡ କଲି, ଜାନଲା ଜାନଲା କୋଶ୍ଚିନ୍ ଠିକ୍ ଅଛେ ତ ମୋର୍, କି ମୁଇଁ କିଛି ଭୁଲରେ କିଛି ଆନ୍ସର୍ ଦେଇ ଦେଇଛେଁ, ସବୁ କିଛି ପୁରା ଭେରିଫାଏ କରବ ଆଉ ଥରେ। ଏକ୍ଜାମ୍ ହଲ୍ରେ 10 ମିନିଟ୍, ଲାଷ୍ଟ 10 ମିନିଟ୍ରେ କାଣା କରବ, ମାନେ ନମ୍ବର ମାନେ ଦେଖିଦେବ, 1, 2, 3, ସବୁ ନମ୍ବର ମୁଇଁ ଆଟେଣ୍ଡ କରିଛେଁ କି ଦେଖିଦେବ। ତାରପରେ କାଣା କରବ, ମ୍ୟାଥ୍ର ନମ୍ବର ମାନେ ଠିକ୍ ଅଛେ କି ନି ସେଟା ମାନେ ଦେଖିଦେବ। ଡାଇଗ୍ରାମର ଯେନ୍ ନେମିଂ ମାନେ କରଛ, ଲେବଲିଂ ମାନେ କରଛ, ସେଟା ମାନେ ଦେଖିଦେବ ଟିକେ ଭଲସେ। ବିଲକୁଲ ହରବରରେ ସରିଗଲା ବୋଲିକିନା ଖାତା ଦେଇକିନା ପଲେଇ ଆସମି, ସେନ୍ତା ବିଲକୁଲ ବି ହେନ୍ତା ନି କରବ। ଖାତା ରିଚେକ୍ କରବ, ଭେରିଫାଏ କରବ ନିଜର ଆନ୍ସର୍କେ, ତାରପରେ ଯାଇକିନା ଖାତା ଦେଇକିନା ଆସବ। ଅଧା ଷ୍ଟୁଡେଣ୍ଟ ଏନ୍ତା ଥିସନ୍ କି ହଁ, ମୋର୍ ଯଦି ଭାଗ୍ୟରେ ନିନ ବେଲେ କାଣା ହେବା? ହେ ଭୁଲ ବିଲକୁଲ ନି କରବ। ହାର୍ଡ ୱାର୍କ କର, ସ୍ମାର୍ଟ ୱାର୍କ କର, ତାପରେ ଡେଷ୍ଟିନି ଉପରେ ଛାଡ଼ି ଦିଅ। କିଛି ସବୁ ଜିନିଷକେ ଡେଷ୍ଟିନି ଉପରେ ଛାଡ଼ଲେ ବି କିଛି କାମ ନି ଦିଏ। ନିଜର ହାର୍ଡ ୱାର୍କ ଉପରେ, ନିଜର ପ୍ରାକ୍ଟିସ୍ ଉପରେ ଭରସା ରଖ, ନିଜର ଉପରେ କନଫିଡେନ୍ସ ରଖ, କନଫ୍ୟୁଜନ୍ ବିଲକୁଲ ନାଇଁ ରଖ। ଆଉ ନିଜର ମାଇଣ୍ଡକେ ସବୁବେଲେ କୁଲ୍ କରିକିନା ରଖ। ସବୁ କଥାକେ ଡେଷ୍ଟିନି ଉପରେ ଛାଡ଼ି ଦେବାଟା ବି ଠିକ୍ ନାଇଁ ସେ। ଡେଷ୍ଟିନିରେ ଏନ୍ତା ବି ଲେଖା ହେଇଥିବା, ପରିଶ୍ରମ କଲେ ହିଁ ମିଲବା। ଭାଗ୍ୟ ଗୁଟେ ଅଧେ ଦିନ ସିନା ସାହାଯ୍ୟ କରବା, ବାକି ନିଜର ହାର୍ଡ ୱାର୍କ ଯଦି କରିଛ, ସେଥିରେ ଯଦି ଫେଲୁଅର୍ ହେଇ ବି ଯାଉଛ ବେଲେ ସେନୁ କିଛି ଲେସନ୍ ଶିଖବ, ଆଉ ଅପକମିଂ ଏକ୍ଜାମ୍ରେ ସେଟା ବି ଆପଣମାନକେ ବହୁତ ହେଲ୍ପ ହେବା। ତ ଯେନ୍ ଯେନ୍ ମିଷ୍ଟେକ୍ କହିଲି ସେଟା ମାନକେ ଆଭଏଡ୍ କରବାର୍ ଲାଗି ଚେଷ୍ଟା କରବ। ଆଉ ଗୁଟେ କଥା, ପରୀକ୍ଷାରେ ପଢ଼ଲେ ଭଲ୍ ମାର୍କ ଆଏସି ହେନ୍ତା ଯଦି ଭାବୁଛନ୍ ବେଲେ ବିଲକୁଲ ହେନ୍ତା ନି ସେ। ଭଲ୍ ପ୍ରୋସେସ୍, ଠିକ୍ ଷ୍ଟ୍ରାଟେଜି ୟୁଜ୍ କରିକିନା ପଢ଼ଲେ ହିଁ, ସ୍ମାର୍ଟ ୱେରେ ପଢ଼ଲେ ହିଁ ମାନେ ବହୁତ ଜଣ ସକ୍ସେସ୍ ହେସନ୍। ଠିକ୍ ଟାଇମ୍ ମ୍ୟାନେଜମେଣ୍ଟ, ଠିକ୍ ସୋର୍ସରୁ ପଢ଼ବେ, ଠିକ୍ ପ୍ରୋସେସ୍ରେ ପଢ଼ଲେ ହିଁ ଭଲ୍ ମାର୍କ ସିକ୍ୟୋର କରି ହେସି। ହାର୍ଡ ୱାର୍କ ଏକ୍ଜାମ୍ ହଲ୍ ତକ୍ ଯାଏସି, ଆଉ ସ୍ମାର୍ଟ ୱାର୍କ ଯଦି ପଢ଼ବେ ବେଲେ ସକ୍ସେସ୍ ତକ୍ ଆରାମସେ ଯାଇପାରବେ। ଆଉ କାଣା କମନ୍ ମିଷ୍ଟେକ୍ ରହିସି, ଆପଣମାନେ କମେଣ୍ଟ ସେକ୍ସନରେ କମେଣ୍ଟ କରିପାରବେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନକେ ବହୁତ ହେଲ୍ପ ହେଇଥିବା। ଏନ୍ତା ଯଦି exam tips, tricks, best YouTube channel, previous year question, ଏନ୍ତା ରିଲେଟେଡ୍ ଯଦି କିଛି ବି ଜାନବାର ଅଛି, କମେଣ୍ଟ ସେକ୍ସନରେ କମେଣ୍ଟ କରିପାରବେ। ନେକ୍ସଟ କେନ୍ ଉପରେ ଭିଡ଼ିଓ ବନାମି ସେଟା ବି କମେଣ୍ଟ କରିପାରବେ। ବହୁତ ବହୁତ ସପୋର୍ଟ କରୁଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଭିଡ଼ିଓକେ ଲାଇକ୍ ଟେ କରିଦଉନ୍, ନିଜର ଫ୍ୟାମିଲି ଆଉ ଫ୍ରେଣ୍ଡସ୍ ଗ୍ରୁପରେ ସେୟାର କରୁନ୍। ଯେକୌଣସି ଏକ୍ଜାମ୍ ଲାଗି ପ୍ରିପେୟାର ହଉଛନ୍, ଅଲ୍ the best. ଭିଡ଼ିଓକେ ଏତ୍କି ଦୂର ଦେଖିଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ରହିଲି, ଭେଟ ହେମା ଆଉ ଗୁଟେ ଭିଡ଼ିଓରେ। ଜୟ ମା ସମଲେଇ।